ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ମହାରାଷ୍ଟ୍ର ବିଧାନସଭା ନିର୍ବାଚନ ଥି ବିଜେପି ନେତୃତ୍ୱାଧୀନ ମହାୟୁତି ମେଣ୍ଟ 288ଟା ଆସନ ଭିତରୁ 227ଟା ଆସନ ଥି ଜିତିଛେ। ଭାରତୀୟ ଜନତା ପାର୍ଟି ଏକଲା 133ଟା ଆସନ ଥି ଜିତିକରି ଆଗୁଆ ରହିଛେ। ସେନ୍ତା ଶିବସେନା 54ଟା ଥି, ଏନସିପି 41ଟା ଆସନ ଥି ଜିତିଛେ। ସିଆଡ଼େ ଝାରଖଣ୍ଡ ନ ଜେଏମଏମ ନେତୃତ୍ୱାଧୀନ ଇଣ୍ଡି ମେଣ୍ଟ ଜିତ୍ ଆଡ଼କେ ଆଗଉଛେ। ଝାରଖଣ୍ଡର ମୋଟ 81ଟା ଆସନ ଭିତରୁ ଜେଏମଏମ 34ଟା ଥି ଆଉ କଂଗ୍ରେସ 16ଟା ଆସନ ନ ଜିତିଛନ୍। ଆରଜେଡି ଭିଲ୍ ଚାରଟା ଆସନ ଥି ଜିତିଛେ। ସିଆଡ଼େ ବିଜେପି 21ଟା ଆସନ ଥି ଜିତିଥିବାର ବେଲେ ଏସଜେଏସୟୁ କେ ଗୁଟେ ଆସନ ମିଲିଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତା ଥି ଆଏଜ୍ କ୍ୟାବିନେଟ ବୈଠକ ହେଇଯାଇଛେ। ଇ ବୈଠକ ଥି ଦୁଇଟା ପ୍ରସ୍ତାବ କେ ଅନୁମୋଦନ ମିଲିଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଇ ବାବଦେ ଗଣମାଧ୍ୟମ କେ କହିଛନ୍ ଯେ ଓଡ଼ିଶା ବିଶ୍ୱବିଦ୍ୟାଳୟ ଅଧିନିୟମ 1989ର ସଂଶୋଧନ ପ୍ରସ୍ତାବ କେ କ୍ୟାବିନେଟ ମଞ୍ଜୁରୀ ମିଲିଛେ। ଓଡ଼ିଶା ନ ଉଚ୍ଚ ଶିକ୍ଷା ବ୍ୟବସ୍ଥା କେ ବରକସ କରବାର ଲାଗି ଇ ପଦକ୍ଷେପ ନିଆଯାଇଛେ। ରାଜ୍ୟ ସରକାର ଇ ଆଇନ ଥି ସଂଶୋଧନ କରିକରି ବିଶ୍ୱବିଦ୍ୟାଳୟ ମାନକେ ଏକାଡେମିକ ଉତ୍କର୍ଷ, ଗୁଣାତ୍ମକ ଗବେଷଣା ଆଉ ଏତକା ନୁ ଏତକା ଛାତ୍ରଛାତ୍ରୀ କେନ୍ତା ଉଚ୍ଚ ଶିକ୍ଷା ପାଏବେ, ତାର ଉପରେ ଜୋର ଦେଇଛନ୍। ସେନ୍ତା ଶିକ୍ଷକ ନିଯୁକ୍ତି ପ୍ରକ୍ରିୟା କେ ସରଲ କରବାର ଲାଗି ଲକ୍ଷ୍ୟ ରଖାଯାଇଛେ। ଇତାର ଛଡ଼ା ଶିଳ୍ପ ନୀତି 2015ର ଦୁଇଟା ସଂଶୋଧନ କେ ରାଜ୍ୟ କ୍ୟାବିନେଟର ମଞ୍ଜୁରୀ ମିଲିଛେ। ଇଥି ଯୋଗ୍ୟ ନିବେଶକମାନେ ପ୍ରୋତ୍ସାହନ ଲାଗି ସେମାନଙ୍କର ଦାବି ଠିକ୍ ସମିଆ ଥି ଉପସ୍ଥାପନ କରିପାରବେ, ଯେନ୍ଟା କି ପ୍ରୋତ୍ସାହନ କେ ସୁପରିଚାଳନା କରବାର ଲାଗି ସାହାଯ୍ୟ କରବା। ନୂଆଦିଲ୍ଲୀ ନ ଗଲା କାଏଲ ଅକ୍ଷୟ ଶକ୍ତି ରାଉଣ୍ଡ ଟେବୁଲ ବୈଠକ ହେଇଯାଇଛେ। ବୈଠକ ଥି ଉପମୁଖ୍ୟମନ୍ତ୍ରୀ ଆଉ ଶକ୍ତି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଅଧ୍ୟକ୍ଷତା କରିକରି ଡିକାର୍ବନାଇଜେସନ ଆରୁ ଜଳବାୟୁ ଅନୁକୂଳ ଲକ୍ଷ୍ୟ ହାସଲ ଥି ଓଡ଼ିଶାର ଭୂମିକା ଉପରେ ଆଲୋଚନା କରିଥିଲେ। ଅକ୍ଷୟ ଶକ୍ତି ଉତ୍ପାଦନ ଲକ୍ଷ୍ୟ ପୂରଣ ଲାଗି ଓଡ଼ିଶା 140 ଗିଗାୱାଟର ପୌର ଆଉ ଗ୍ରୀନ ହାଇଡ୍ରୋଜେନ ନୁ ତିଆରି ଅକ୍ଷୟ ଶକ୍ତି ଉତ୍ପାଦନ କରବା ଲାଗି ପ୍ରତିଶ୍ରୁତିବଦ୍ଧ ବୋଲି ଉପମୁଖ୍ୟମନ୍ତ୍ରୀ କହିଥିଲେ। ସେ କହିଥିଲେ ଯେ ରାଜ୍ୟର ଅକ୍ଷୟ ଶକ୍ତି ନୀତିକେ ସମୀକ୍ଷା କରିକରି ଏତାକେ ଆହୁରି ବରକସ, ପୁଞ୍ଜିନିବେଶ ଅନୁକୂଳ ଆଉ ଗ୍ରାହକମାନଙ୍କର ସ୍ୱାର୍ଥକେ ଅଗ୍ରାଧିକାର ଦେଇକରି କରାଯାଇ ପାରବା। ଓଡ଼ିଶା ନୁ ଅକ୍ଷୟ ଶକ୍ତି କ୍ଷେତ୍ର ନ ପୁଞ୍ଜି ବିନିଯୋଗ ଲାଗି ନିବେଶକମାନକୁ ସେ ପରାମର୍ଶ ଦେଇଥିଲେ। ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ ସମ୍ବଲପୁର ଠାନେ ଖରିଫ ଧାନ ଘିନା ବାବଦେ ଜିଲ୍ଲାପାଳ ଆଉ ଜିଲ୍ଲା ଯୋଗାଣ ବିଭାଗ ଅଧିକାରୀମାନଙ୍କର ସାଙ୍ଗେ ଆଏଜ୍ ବୈଠକ କରିକରି ସମୀକ୍ଷା କରିଛନ୍। ବୈଠକ ଉତରୁ ମନ୍ତ୍ରୀ ଶ୍ରୀ ପୂଜାରୀ ବରେଇପାଲି ମଣ୍ଡି ବୁଲିକରି ଦେଖବାର ସହିତ ଧାନ ବିକବାର ଲାଗି ମଣ୍ଡି ନ ହେଇଥିବା ବ୍ୟବସ୍ଥାର ଅନୁଧ୍ୟାନ କରିଥିଲେ। ଇନ ଜନେଇ ଦିଆଯାଇପାରେ ଯେ ଜିଲ୍ଲା ନ ଗଲା କାଏଲ ନୁ ଧାନ ଘିନା ମୂଲ ହେଇଛେ। ରାଜ୍ୟ ସରକାର ଆଏବା କାଏଲ ସୁଭଦ୍ରା ଯୋଜନାର ପହେଲା କିସ୍ତି 3 ନମ୍ବର ଖେପ୍ ମହିଳା ହିତାଧିକାରୀମାନକୁ ବାଣ୍ଟବେ। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଗଣମାଧ୍ୟମକେ ସୂଚନା ଦେଇକରି କହିଛନ୍ ଯେ ସୁଭଦ୍ରା ଯୋଜନାନୁ ବାଦ୍ ପଡ଼ିଥିବା 22% ହିତାଧିକାରୀମାନକୁ ଆଏବା କାଏଲ ସୁଭଦ୍ରା ଟଙ୍କା ଦିଆଯିବା। ଯୋଜନାନୁ ବାଦ୍ ପଡ଼ିଥିବା 2,67,000 ହିତାଧିକାରୀଙ୍କର ଆବେଦନକେ ଫେର୍ ଘାଏ ଯାଞ୍ଚ କରାଯାଇକରି ଯୋଜନା ଟଙ୍କା ଦେବାର୍ ଲାଗି ସରକାର ନିଷ୍ପତ୍ତି ନେଇଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସମବାୟ ସମିତି ତରଫୁ ମଣ୍ଡି ଲାଗି ଜମି ଚିହ୍ନଟ ପ୍ରକ୍ରିୟା ବାବଦେ ଗୁଟେ ବୈଠକ ହେଇଯାଇଛେ। ସମିତିର ସଭାପତି ଗୋପୀନାଥ ରାଉତରାୟଙ୍କର ଅଧ୍ୟକ୍ଷତା ଥି ହେଇଥିବା ବୈଠକ ଥି ସରକାରଙ୍କର ଧାରିଜ ମାନ ଅନୁସାରେ ଧାନ ମଣ୍ଡିକେ ଆନିକରି ଉପଯୁକ୍ତ ପାଉଣା ପାଇବାର୍‌କେ ବନ୍ଦୋବସ୍ତ କରବାର୍ ଲାଗି ନିଷ୍ପତ୍ତି ନିଆଯାଇଥିଲା। ସାପ୍ତାହିକ ପତ୍ରିକା ରାଷ୍ଟ୍ରଦୀପର ଷଷ୍ଠ ପୂର୍ତ୍ତି ସମାରୋହର ଉଦ୍ଘାଟନ ଉତ୍ସବ ଆଏଜ୍ ସମ୍ବଲପୁରର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ନ ହେଇଯାଇଛେ। ଅଭ୍ୟର୍ଥନା ସମିତିର ସଭାପତି ତଥା ବରିଷ୍ଠ ସାମ୍ବାଦିକ ହେମନ୍ତ କୁମାର ମହାପାତ୍ରଙ୍କର ଅଧ୍ୟକ୍ଷତାଥି ହେଇଥିବା ଇ ଉତ୍ସବଥି ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ମୁଖ୍ୟ ଅତିଥି ଆଉ ଅଖିଳ ଭାରତୀୟ ସାମାଜିକ ସଦ୍ଭାବନା ପ୍ରମୁଖ ଆଉ ରାଷ୍ଟ୍ରୀୟ ସ୍ୱୟଂ ସଂଘର ଅଖିଳ ଭାରତୀୟ କାର୍ଯ୍ୟକାରିଣୀ ସଦସ୍ୟ ଡକ୍ଟର ଗୋପାଳ ପ୍ରସାଦ ମହାପାତ୍ର ମୁଖ୍ୟ ବକ୍ତା ଭାବେ ଯୋଗ ଦେଇକରି ରାଷ୍ଟ୍ରର ବିକାଶ ଦିଗେ ରାଷ୍ଟ୍ରଦୀପ ବାଗିର ପତ୍ରିକାର ଭୂମିକା ବାବଦେ ଭାଷଣ ଦେଇଥିଲେ। ରାଷ୍ଟ୍ରଦୀପର ସମ୍ପାଦକ ଚିତ୍ତରଞ୍ଜନ ମହାପାତ୍ର ସ୍ୱାଗତ ଭାଷଣ ଦେଇକରି ରାଷ୍ଟ୍ରଦୀପର 60 ବର୍ଷର ଯାତ୍ରାର ଉପଲବ୍ଧି ବାବଦେ କହିଥିଲେ। ଅଧ୍ୟାପକ ସତ୍ୟନାରାୟଣ ଠାକୁରଙ୍କର ସଂଯୋଜନାଥି ହେଇଥିବା ଇ ଉତ୍ସବଥି ଆଡଭୋକେଟ ଅରବିନ୍ଦ ନାୟକ ଅତିଥି ପରିଚୟ ଆଉ ଜ୍ଞାନରଞ୍ଜନ ପଣ୍ଡା ଧନ୍ୟବାଦ ଦେଇଥିଲେ। ଇ ଉଦେ ଗଲା ବହୁତ ଦିନ ଧରିକରି ନିଜର ଲେଖା ଜରିଏ ରାଷ୍ଟ୍ରଦୀପର ପୃଷ୍ଠାକେ ରୁଦ୍ଧିମନ୍ତ କରୁଥିବା ସ୍ତମ୍ଭକାର ଡମ୍ବରୁଧର ପଟ୍ଟନାୟକଙ୍କୁ ଶ୍ରେଷ୍ଠ ସ୍ତମ୍ଭକାର ଭାବେ ସମ୍ମାନିତ କରାଯାଇଥିଲା। ରାଷ୍ଟ୍ରଦୀପର ପରିଚାଳନା ସମିତିର ସମ୍ପାଦକ ସତ୍ୟନାରାୟଣ ମିଶ୍ର ବିଲ୍ ଇଥି ଯୋଗ ଦେଇଥିଲେ। ଉତ୍ସବଥି ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟର କୁଳପତି ପ୍ରଫେସର ଏନ୍ ନାଗାରାଜୁ, ବରିଷ୍ଠ ନାଗରିକ ସଂଘର ସଭାପତି ଅରବିନ୍ଦ ମହାପାତ୍ରଙ୍କ ସହିତ ବହୁତ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ୱୀକାର ୟୁଟ୍ୟୁବ ଚ୍ୟାନେଲ ଥି। ବୌଦ୍ଧ ଜିଲ୍ଲା ସ୍ତରୀୟ ଧାନ କ୍ରୟ କମିଟି ବୈଠକ ଜିଲ୍ଲାପାଳଙ୍କର କାର୍ଯ୍ୟାଳୟର ସମ୍ମିଳନୀ କକ୍ଷନ ହେଇଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ହେଇଥିବା ଇ ବୈଠକଥି ଚାଷୀମାନେ ଯେନ୍ତା କେନ୍ସି ସମସ୍ୟାର ସାମ୍ନା ନାଇଁ କରନ୍, ସେଥିଲାଗି ବୈଠକଥି ଜୋର ଦିଆଯାଇଛେ। ମିଲରମାନେ ଧାନ ଘିନାଥି ସହଯୋଗ କରବାର୍‌କେ ଜିଲ୍ଲାପାଳ ପରାମର୍ଶ ଦେଇଥିଲେ। ସମାଜସେବୀ ସୁନୀଲ ସାଗରଙ୍କର ଜନ୍ମଦିନ ଉଦେ ଆଏଜ୍ ଜିଲ୍ଲା ମୁଖ୍ୟ ଚିକିତ୍ସାଳୟନେ ଗୁଟେ ରକ୍ତଦାନ ଶିବିର ଆୟୋଜନ କରାଯାଇଥିଲା। ଇଥି ସମାଜସେବୀ ରାମଦାସ ପଣ୍ଡା ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଶିବିରଥି 30 ୟୁନିଟ ରକ୍ତ ସଂଗ୍ରହ କରାଯାଇଥିଲା। ଝାରସୁଗୁଡ଼ା ଜିଲ୍ଲାନ ଚାଲୁଥିବା ଉଦିଆଁତରା କାର୍ଯ୍ୟକ୍ରମର ଆଏଜ୍ ଜିଲ୍ଲାପାଳ ଅବୋଲି ସୁନୀଲ ନରୱାଣେ ସମୀକ୍ଷା କରିଛନ୍। ବୈଠକଥି ଜିଲ୍ଲାର ସବୁ ବିଡିଓ, ଅତିରିକ୍ତ ଗୋଷ୍ଠୀ ଶିକ୍ଷା ଅଧିକାରୀ ଆଉ ଆଞ୍ଚଳିକ ସାଧନ କର୍ମୀମାନେ ଯୋଗ ଦେଇଥିଲେ। ଜିଲ୍ଲାପାଳ ଉଦିଆଁତରା କାର୍ଯ୍ୟକ୍ରମର ସମୀକ୍ଷା କ୍ଲଷ୍ଟର ସ୍ତରଥି କରାଯିବା ଆଉ ଇ କାର୍ଯ୍ୟକ୍ରମ ଜରିଏ ଯେନ୍ତା ସବୁ ସରକାରୀ ସ୍କୁଲର ଛାତ୍ରଛାତ୍ରୀ ବରଷ ଶେଷେ 40 ଶତକଡ଼ାନୁ ଅଧିକା ମାର୍କ ରଖିପାରବେ, ସେଥିଲାଗି ଯତ୍ନବାନ ହେବାର୍ ଲାଗି ନିର୍ଦ୍ଦେଶ ଦେଇଥିଲେ। ଜିଲ୍ଲାର ବିଦ୍ୟାଳୟମାନକେ ଫି ଦିନ 100% ଉପସ୍ଥାପନ ରହେବା ଦିଗରେ ସବୁ ଆଞ୍ଚଳିକ ସାଧନ କର୍ମୀ କାମ କରବାର୍ ଲାଗି ବି ସେ ନିର୍ଦ୍ଦେଶ ଦେଇଥିଲେ। କାର୍ଯ୍ୟକ୍ରମଥି ଜିଲ୍ଲା ଶିକ୍ଷା ଅଧିକାରୀ ଡକ୍ଟର ରାଧାକାନ୍ତ ଗଡ଼ତିଆ, ଅତିରିକ୍ତ ଶିକ୍ଷା ଅଧିକାରୀ ସୁଶାନ୍ତ କୁମାର ଘୁଟା, ସବୁ ଗୋଷ୍ଠୀ ଶିକ୍ଷା ଅଧିକାରୀ, ଅତିରିକ୍ତ ଗୋଷ୍ଠୀ ଶିକ୍ଷା ଅଧିକାରୀମାନେ ଯୋଗ ଦେଇଥିଲେ। ଯୋଜନା ସଂଯୋଜକ ଧନ୍ୟବାଦ ଦେଇଥିଲେ। ବହ୍ନରପାଲିର ଓପିଜିସି ତରଫୁ ଲଖନପୁର ବ୍ଲକର ରେମଣ୍ଡା ପଞ୍ଚାୟତ କାର୍ଯ୍ୟାଳୟନ ଆଏଜ୍ ଗୁଟେ ସ୍ୱାସ୍ଥ୍ୟ ଶିବିର ହେଇଯାଇଛେ। ଶିବିରଥି ରେମଣ୍ଡା, ଭୁତିଆ, ସାଡେରା, ବିଶିପାଲି, ନାୟକଡେରା, ପେତାକଣ୍ଠ ଇଲାକାର 269 ଜଣଙ୍କୁ ମାଗଣାଥି ସ୍ୱାସ୍ଥ୍ୟ ପରୀକ୍ଷା ଆଉ ରକ୍ତ ପରୀକ୍ଷା କରାଯାଇକରି ଔଷଧ ଦିଆଯାଇଥିଲା। ଇବ୍ ଥର୍ମାଲର ଭେଷଜ ବିଶେଷଜ୍ଞ ଡାକ୍ତର ଆର କେ ମିଶ୍ର, କିଶୋର କୁମାର ମିଶ୍ର, ଶିଶୁ ରୋଗ ବିଶେଷଜ୍ଞ ଡାକ୍ତର ସୌମ୍ୟରଞ୍ଜନ ପଣ୍ଡା, ସ୍ତ୍ରୀ ରୋଗ ବିଶେଷଜ୍ଞ ଡାକ୍ତର ବର୍ଷା ଗୁପ୍ତା, ଅସ୍ଥିଶଲ୍ୟ ବିଶେଷଜ୍ଞ ଡାକ୍ତର ପ୍ରୀତିରଞ୍ଜନ ପାତ୍ର ସ୍ୱାସ୍ଥ୍ୟ ପରୀକ୍ଷା କରିଥିଲେ। ଶିବିରକେ ଓପିଜିସିର ସିନିୟର ମ୍ୟାନେଜର ହିମାଂଶୁ ଭୂଷଣ ବେହେରାଙ୍କର ସହିତ ସିଏସ୍ଆର ବିଭାଗର କର୍ମଚାରୀମାନଙ୍କର ଉପସ୍ଥିତିଥି ରେମଣ୍ଡା ପଞ୍ଚାୟତର ନାଏବ ସରପଞ୍ଚ ସାବିତ୍ରୀ ଉଦ୍ଘାଟନ କରିଥିଲେ। ବୌଦ୍ଧ ଜିଲ୍ଲା ମନମୁଣ୍ଡା ଥାନା ଇଲାକାର ବାହାବଲଖୋଲ ସଂରକ୍ଷିତ ଜଙ୍ଗଲନୁ ପୁଲିସ, ଏସଓଜି, ଭିଭିଏଫ ଆଉର୍ ବୋମା ନିଷ୍କ୍ରିୟକାରୀ ଦଳ ତରଫୁ ଚଢ଼ଉ କରାଯାଇକରି ବହୁତଟି ମାଓ ଦରବ ଜବତ କରାଯାଇଛି। ଜଙ୍ଗଲନ ମାଓ କ୍ୟାମ୍ପ ବାବଦେ ପୁଲିସକେ ସୂଚନା ମିଲବାର ଉତରୁ ସେ ଇଲାକାନ କମ୍ବିଂ ଅପରେସନ କରାଯାଇଥିଲା। ଜବତ ହେଇଥିବା ସାମାନ ଭିତରେ ସାତଟା ଡେଟୋନେଟର, ୱାକି ଟକି ଆଉ ସେଫ୍ଟି ଫ୍ୟୁଜ ରହିଛେ। ସବୁ ସରକାରୀ କାର୍ଯ୍ୟକ୍ରମ ଥି ଦିବ୍ୟାଙ୍ଗମାନଙ୍କର ଲାଗି ହ୍ୱିଲ ଚେୟାରର ବ୍ୟବସ୍ଥା କରାଯିବା। ଏଥିର୍ ଲାଗି ସାମାଜିକ ସୁରକ୍ଷା ଆଉର୍ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ସବୁ ସରକାରୀ ବିଭାଗକେ ଚିଠି ଲେଖାଯାଇଛେ। ଇନ ଜନେଇ ଦିଆଯାଇ ପାରେ ଯେ ସରକାରଙ୍କର ଭିନ୍ ଭିନ୍ ବିଭାଗ ତରଫୁ ସାମାଜିକ ଆଉର୍ ସାଂସ୍କୃତିକ କାର୍ଯ୍ୟକ୍ରମମାନ କରାଯାଉଛେ। ଇ କାର୍ଯ୍ୟକ୍ରମ ଥି ଭିନ୍ନକ୍ଷମମାନଙ୍କର ଲାଗି ସ୍ୱତନ୍ତ୍ର ଭାବେ ସୁବିଧା ଯୋଗାଇ ଦେବାର ପ୍ରାବଧାନ ରହିଛେ। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଥି ଜିଲ୍ଲା ବିଦ୍ୟୁତ କମିଟିର ବୈଠକ ହେଇଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ବୈଠକ ଥି ଇ ବଛର ବିଜୁ ଜ୍ୟୋତି ଯୋଜନା ଥି 158ଟା ଗାଁର ଆଉର୍ ବସ୍ତିକେ ବିଦ୍ୟୁତକରଣ କରାଯିବାର ଲାଗି ଜୋର ଦିଆଯାଇଥିଲା। ଅଙ୍ଗନବାଡି କେନ୍ଦ୍ରକେ ବିଦ୍ୟୁତ ସଂଯୋଗ, କଣ୍ଟାମାଲ ଠାନେ ନୂଆ ଗ୍ରିଡ ସ୍ଥାପନା, ପିଏମ ସୂର୍ଯ୍ୟଘର ମାହାଲିଆ ବିଜଲି ଯୋଜନା ବାବଦେ ଲୋକଙ୍କୁ ସଚେତନ କରବାର ଲାଗି ବୈଠକ ଥି ଆଲୋଚନା କରାଯାଇଥିଲା। ବୈଠକ ଥି ସରକାରୀ ଦଳର ମୁଖ୍ୟ ସଚେତକ ସରୋଜ କୁମାର ପ୍ରଧାନ, କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗଙ୍କର ସହିତ ବିଦ୍ୟୁତ ବିଭାଗ ଆଉର୍ ଟାଟା ପାୱାର କମ୍ପାନୀର ଅଧିକାରୀମାନେ ଯୋଗ ଦେଇଥିଲେ। ବଲାଙ୍ଗୀର ଜିଲ୍ଲା ଦେଓଗାଁ ରାସ୍ତା ଖର୍ଲିକାନି ଛକନ ଆଏଜ୍ ଗୁଟେ ବାଇକ ଦୁର୍ଘଟଣା ଥି ଦୁଇ ଜଣ ସାଙ୍ଗଙ୍କର ଜୀବନ ଯାଇଛେ। ଜୀବନ ଯାଇଥିବା ଦୁଇ ଜଣ ରତାଖଣି ଗାଁର ଓମ୍ ମହାଲିଙ୍ଗ ଆଉ ନିରଞ୍ଜନ ଭୋଇ ବୋଲି ଜଣା ପଡ଼ିଛେ। ଦୁଇ ସାଙ୍ଗ ବଲାଙ୍ଗୀରନୁ ବାଇକ ଥି ତାଙ୍କର ଗାଁକେ ଫିରୁଥିବାର ବେଲେ ଭାରସାମ୍ୟ ହରେଇକରି ରାସ୍ତା ତରାଥି ଥିବା ଗୁଟେ ଗଛେ ପିଟି ହେଇଯାଇଥିଲେ ଆଉ ସେହିନ ହିଁ ସେମାନଙ୍କର ଜୀବନ ପଲେଇ ଯାଇଥିଲା। ସଦର ପୁଲିସ ଘଟଣା ଜାଗାକେ ପହଞ୍ଚିକରି ମଲାଦିହି ଜବତ କରବାର ଉତରୁ ଭୀମ ଭୋଇ ମେଡିକାଲ କଲେଜକେ ବ୍ୟବଚ୍ଛେଦ ଲାଗି ପଠେଇକରି ତଦନ୍ତ କରୁଛନ୍। ଆଜିର୍ ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା, ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ, ସେୟାର ଆଉର୍ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।